ଗୁଡ୍ ମର୍ନିଂ ମୋର ୟୁଟ୍ୟୁବ୍ ଫ୍ୟାମିଲି, ସବକେ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ରାତି ନ ମୁଇଁ ଚାଉଲକେ ବୁତରେଇ ଦେଇଥିନି, ଆଉ ସକାଲେ ଏଇଟା ଶୁଖେଇଛେଁ। ଆପଣମାନେ ଭାବୁଥିବେ କି କାଏଁଥି ଲାଗି ଚାଉଲ ଶୁଖେଇଛେ କହିକରି। ଅଲୁଆ ଚାଉଲ ଏକା ଏଇଟା ପିଠା ଗୁଡ଼ା ନାଇଁ କଲେ ନାଇଁ ଚଲେ, କାଇନା ବୋଲେ ବିହାଘର୍ ପାଖେଇ ଆସ୍ଲାନ। ମୁଇଁ ଚିଡ଼ିରେ ନେଇକେ ଏଇଟା ମାନେ ଗିରି ଦେଇଥିନି ନ, ପାଏନ୍ ନାଇଁ ଯାଇଥାଇ ବୋଲେ ଫେନ୍ ଟିକେ ଲଗେଇ ଦେଇକରି ଏଇଟା ଶୁଖଉଛେଁ। ଖରା ଟିକେ ଟିକେ ବି ହଉଛେ, ହାତ୍ ଟିକେ ମାରି ଦଉଛେଁ, ତାକି ଶୁଖିଯିବା ବୋଲେ ଜଲ୍ଦି କାଣା କିନି ମୁଇଁ ପଠେଇମି। ଖରା ବି ବେଶୀ ହଉଛେ ନା, ଜଲ୍ଦି ଟିକେ ପିଠା କଲେ ଭଲ୍ ହେବା। ଚାଉଲଟା ବେଶୀ ଶୁଖିଗଲେ ଭଲ୍ ନାଇଁ, ତ ବି ଦେଖୁଛନ୍ ପାଏନ୍ ଟିକେ ହାତେ ଲାଗୁଛେ ବୋଲେ ମୁଇଁ ଏଇଟା ତାର ହାବାରେ ଶୁଖେଇ ଦଉଛେଁ। ଆଗେ ତ ଢେକିନେ କୁଟୁଥିଲେ, ଆଜିକାଲି ମେସିନ୍ନେ କୁଟୁଛନ୍ ନ। ହଜବେଣ୍ଡ ଆମର ଏନ ସବୁ ରେଡ଼ି କରିକିନା ରଖିଛନ୍, ଆଉ ଆମେ ମାଇ ପିଲା ଏନ ଖାଉଛୁଁ, କାହିଁକିନା ମତେ ବହୁତ ଭୋକ୍ ଲାଗୁଥିଲା। ମୁଇଁ ତାର୍ ଆଗରୁ ରାନ୍ଧି ରୁନ୍ଧା ସାରିଥିଲି ନ। ବାବୁକେ ଖୁଏଇ ଦଉଛେଁ। ସକାଲୁ ବାହାନା କରସି ଖାଇବାର୍ ଲାଗି, ନି ଖାଏ। ଆଉ ମୁଇଁ ଭାଜି ଶାଗ୍ ଟିକେ ରାନ୍ଧି କରି ଆଉ ଗରମ ଭାତ ଟିକେ ବାବୁକେ ଖୁଏଇ ଦଉଛେଁ, ଆଉ ମୁଇଁ ବି ଖାଉଛେଁ, କାହିଁକିନା ପିଠା କରୁ କରୁ ଆମକୁ ଲେଟ୍ ହେଇଯିବା। ଆଉ ପିଠା ପାକ୍ କରବାର୍ ଲାଗି ମୋର୍ ବଡ଼ମା ଜଣେ ଆସବେ, ଆଉ ଆମକୁ ତ ହେତେ ଟିକେ ଜଣା ନାଇଁ ଆରସା ପିଠା କେନ୍ତା ହେସି କହିକରି। ଜାନଲେ ବି ଟିକେ ଅଧିକା ପାକ୍ ଟିକେ ନେଇ କରିପାରୁନ୍, ଆଉ ହେଥିର୍ ଲାଗି ବଡ଼ମାକେ ଜୁଗିଛନ୍, ପାଏନ୍ ଟିକେ ଗରମ କରିଦେଇଛନ୍, ଆଉ ମୁଇଁ ଇଟା ନେଇକେ ବାବୁର୍ ସାଙ୍ଗେ ବସିକିନା ଖାଉଛୁଁ। ମା ପୁଅର ଗେଲ ଦେଖୁନ୍। ଆଉ ମୁଇଁ ଇଟା ରାଶି ସବୁ ଭାଜିକିନା ଆଗରୁ ରଖିଛେନ କି ସେନ ପକାମି କହିକରି। ଆଉ ମୋର୍ ପିଲାର୍ ଦେଖ ନାଟକ୍ ଦେଖ, ସେ ଇନ କରୁଛେ ନାଟ୍ ଆଉ ନାଇଁ ଖାଏଁ ବୋଲିକରି ବାହାନା ଚଲେଇଛେ ସେ। ମୋର୍ ବଡ଼ମା ଆସ୍ଲା ପରେ ଆମର୍ ଦେଖୁଛନ୍ ପୁରା ସେ ପାଣି ପାଣି ରେଡ଼ି ହେଇଥିଲା, ଗୁଡ଼୍ ଆଉ ଚାଉଲ୍ ଚୁନାକେ ପକେଇ କରି ଏଇନା ପୁରା ପାକ୍ କରୁଛନ୍ ଆମର୍ ହଜବେଣ୍ଡ। ଇଟା ବେଶୀ କଷ୍ଟ ଲାଗ୍ସି ସତେ। ମୁଇଁ ଧରିଛେଁ ସିନା, ମୋର୍ ହାତେ ବହୁତେ ମତେ ଦୁଖୁଥିଲା ହାତ୍, ଆଉ ତାଙ୍କେ ଯେନ୍ଟା ମାନେ ଘାଣ୍ଟୁଥିଲେ ନିକେ ସେଟା ତ ଆଉ ବେଶୀ ଟାଇଟ୍, କାଇନା ମାନେ ଗୁଡ଼୍ ଲାଗିଛେ ସେନ କହିକରି। ପାଗଟା ଆମର୍ ହେଇଯାଇଥିଲା, ପିଠା ଆମର୍ ରେଡ଼ି। ଆଉ ମୋର୍ ବଡ଼ମା ଆଉ ଏଇନା ମୁଇଁ ବନଉଛୁଁ, ଆମର୍ ହଜବେଣ୍ଡ ଏଇଟା ପିଠାଟା କାଢୁଛନ୍। ଆଉ ଜଲ୍ଦି ଜଲ୍ଦି ଏଇଟା ସବୁ ବନାବାକେ ପଡ଼୍ସି, କାଇନା ଶୁଖିଗଲେ ଆଉ ଭଲସେ ନାଇଁ ହୁଏ ବୋଲିକରି। ମୁଇଁ ତ ଦେଖୁଛନ୍ ଉଠୁଛେଁ ବସୁଛେଁ ଆଉ ଜଲ୍ଦି ଜଲ୍ଦି କିନା ପକଉଛେଁ ପିଠାଟା, ଆଉ ଜଲ୍ଦି କିନା ହଉ କହିକରି। ଆଉ କାହିଁକିନା ଖରାଟା ପୁରା 11ଟା, 11:30 ଏଇଟା ହେଇଯାଇଥିଲା ନ, ଟାଣ ଖରା। ଆପଣମାନେ ଜାଣିଛନ୍ ଆଜି ଫେବୃଆରୀ ମାସରେ ବି ଏତେ ମାନେ ଖରା ହଉଛେ। ଏଇ ଟାଇମ୍ରେ ଟିକେ ମକଡ଼ିଆ ଶୀତ୍ କରସି, ବାକି ବହୁତେ ଖରା ହଉଛେ। ପିଠାଟା କରୁ କରୁ ଆମକୁ ପୁରା ଲାଗିଗଲା, ରାତ୍ ହେଇଗଲା। ଫିର୍ ଆମେ ରାତେ ଆଉ ଗୁଟେ ବି ପାକ୍ କରିଦେଲି ମୋର୍ ବଡ଼ମା ବୋଲେ ଆମେ କରୁଛୁଁ ଏଇଟା ଚିନି ପିଠା, ସେଟା ଗୁଡ଼ ପିଠା ଥିଲା ଆଉ ଚିନି ପିଠା। ତ ଆଜିର ଭିଡ଼ିଓ ଏତିକି, ପୁଣି ଦେଖା ହମା ଗୋଟେ ଆଉ ନୂଆ ଭିଡ଼ିଓରେ। ଏବେ ତ ମ୍ୟାରେଜ୍ ସିଜନ୍ ଅଛି, ମୁଇଁ ଆପଣମାନଙ୍କ ସାଙ୍ଗେ ପ୍ରାୟ ଭିଡ଼ିଓ ଗୁଡ଼ାକ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଦେଖୁଛନ୍ ପୁରା ମାନେ ଏଇଟା ରାତି ହେଇଯାଇଥିଲା ନ, ଆମେ ଦୁଇ ବୁଢ଼ା ବୁଢ଼ୀ ଏଇଟା ପିଠା ଛଣାରେ ବସିଛୁଁ, ଆଉ ମୁଇଁ କରୁଛେଁ, ତାଙ୍କେ ଛାଣୁଛନ୍। ଆଉ ରାନ୍ଧି ରୁନ୍ଧା ମୁଇଁ ସାରିଥିଲି ନ ବୋଲିକରି, ଆଉ ନାଇକେ ରାତି ହେଇଯାଇଥିଲା ନ, ବାବୁକେ ଧରବାର୍ ଲୋକ୍ ତ କେହି ନାଇନ, ବାକି ହଇରାଣ ହଉଛୁଁ ଗରମରେ। କାଣା କିନେ ଦିନ ଗୁଟେ ପୁରା ଆଜି ହେଇଗଲା, କାହିଁକିନା ସକାଲେ ବି କନୁ ପୁରା 12ଟା 1 ଯାଏଁ, ଆଉ ଏଇଟା ଆମକୁ ପୁରା ହେଇଗଲାନ 8ଟା, 8:30 ହେଇଯାଇଥାଏ, ଆମେ ଦୁଇ ଜଣ ଏଇଟା ବନଉଛୁଁ। ତ ଆଜିର ଭିଡ଼ିଓ ଗାଇଜ୍ ଏତିକି ରଖୁଛେଁ। ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ମାନେ ବି ନୂଆ କରି ମୋର୍ ଭିଡ଼ିଓକେ ଦେଖୁଛନ୍ ନା, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ରହୁଛେଁ, ପୁଣି ଦେଖା ହମା ଆଉ ଗୁଟେ ନୂଆ ଭିଡ଼ିଓରେ। Bye guys.